Hello and welcome Skill Era Academy YouTube channel କି। ଆଉ ଆମେ କରୁଛୁ ଏଇଟା ଏକ୍ସେଲ ସିରିଜ୍, ଆଉ ଏଇଟା ହଉଛେ ନୂଆ କ୍ଲାସ୍। ଓକେ, ତ ପ୍ରିଭିୟସ୍ କ୍ଲାସ୍ରେ ଆମେ ଶିଖିଥିଲା କେନ୍ତା ସେ ପରସେଣ୍ଟେଜର ରିଜଲ୍ଟ ଶୋ କରସୁଁ, ଆଉ ଏଇ କ୍ଲାସ୍ରେ ଆମେ ଶିଖମା ଆଜି କେନ୍ତା ସେ ଗ୍ରେଡ୍ ରିଜଲ୍ଟ ଶୋ କର୍ମା। ଓକେ, କେନ୍ତା ସେ ଫର୍ମୁଲା ପୁଟ୍ କିନା ଗ୍ରେଡ୍ ଶୋ କର୍ମା। ତ ଏଇଆରେ ମୁଇଁ କିଛି କଣ୍ଡିସନ୍ ନେଇଛେ, ଯେନ୍ତା କି ଆମେ ଗ୍ରେଡ୍ ରିଜଲ୍ଟ ଶୋ କର୍ମା। ଯେନ୍ତା କି ଦେଖ, ଯେନ୍ ବି ଆମର୍ ଷ୍ଟୁଡେଣ୍ଟ ମାନେ ଅଛନ୍, ସେମାନେ ଯଦି 60%ରୁ ଏବଭ୍ ଯେନ୍ ମାନେ ବି ପରସେଣ୍ଟେଜ୍ ଆନବେ, ତାହାକୁ ଆମେ କର୍ମା ଡିକ୍ଲେୟାର ଏ ଗ୍ରେଡ୍। ଓକେ, ସେନ୍ତା ହିସାବେ 60%ରୁ ବିଲୋ ଆଉ 45%ରୁ ଏବଭ୍ ଯେନ୍ ମାନେ ଆନବେ, ତାକୁ ଲାଗି ଆମେ କର୍ମା ବି ଗ୍ରେଡ୍। ଦେନ୍ 45%ରୁ ବିଲୋ ଆଉ 30%ରୁ ଗ୍ରେଟର ଦେନ୍ ବା ଏବଭ୍, ତାହାକୁ ଆମେ କର୍ମା କାଣା? C grade. ଆଉ ଯେନ୍ ମାନେ ବି 30%ରୁ ଲେସ୍ ଦେନ୍ ଆନବେ, ତାକୁ ଲାଗି ଆମେ କର୍ମା ଫେଲ୍। ତ ଦେଖ, ଆମେ କେନ୍ତା ହିସାବେ ଫର୍ମୁଲା ପୁଟ୍ କର୍ମା। ଓକେ, ତ ମୁଇଁ ଏଇ ଫର୍ମୁଲା ପୁଟ୍ କରୁଛେଁ। ଇନୁ କର୍ମା ଆମେ equal to if, bracket start. ଯଦି ଆମେ ପରସେଣ୍ଟେଜରେ କ୍ଲିକ୍ କଲା, ଦେଖ, ଏଇ ପରସେଣ୍ଟେଜ୍ ତୁମକୁ କ୍ଲିକ୍ କରବା, କାଣା କି ପରସେଣ୍ଟେଜ୍ ଚେଞ୍ଜ ହେବା, ତାପରେ କାଣା ହେବା, ଗ୍ରେଡଟା ଅଟୋମେଟିକ୍ ନେଇଯିବା ଇନୁକା। ଓକେ, ତ ପରସେଣ୍ଟେଜରେ କ୍ଲିକ୍ କର୍ମା, ଯେନ୍ଟା କି ହଉଛେ J2 ତାର cell address, percentage greater than or equal to କେତେ? 60। ଇନୁ ଆମେ ଟାଇପ୍ କର୍ମା 60, କମା, ଡବଲ୍ କୋଟେସନ୍ ଦେମା। ଯଦି 60 ବା 60ରୁ ଏବଭ୍ ହେବା ପରସେଣ୍ଟେଜ୍, ତ ଆମେ ଦେମା କାଣା? A grade. Then double quotation, then comma. Okay, ସେନ୍ତା ହିସାବେ second logical function, if bracket start, ଆଉ ଥରେ ସେମ୍ ସେହି ପରସେଣ୍ଟେଜରେ କ୍ଲିକ୍ କର୍ମା। If percentage greater than or equal to, ସେକେଣ୍ଡଟା କେତେ ନେଇଛୁ? 45%। ତ ଟାଇପ୍ କର୍ମା 45, then comma, double quotation, B. Okay, next logical function ହେଲା if bracket start, ଆଉ ଥରେ ଫିର୍ ପରସେଣ୍ଟେଜରେ କ୍ଲିକ୍ କର୍ମା। ଆଉ ଯେନ୍ ମାନେ ବି ଗ୍ରେଟର ଦେନ୍ ଇକ୍ୱାଲ୍ ଟୁ 30ରୁ ଏବଭ୍ ପାଇବେ, ତାହାକୁ ଆମେ କର୍ମା ସି ଗ୍ରେଡ୍। ଆଉ ଯେନ୍ ମାନେ ବି 30%ରୁ କମ୍ ଆନବେ, ତାହାକୁ ଆମେ କର୍ମା ଫେଲ୍। ମୁଇଁ ଏଫ୍ ଦେଇଦେଲି ଇଆରେ। ଓକେ, ଦେନ୍ ଡବଲ୍ କୋଟେସନ୍। କେତେଟା if ଲାଗିଛେ ଇନୁ? ଯେନ୍ତା କି ଏଇଟା ହେଲା ଫାର୍ଷ୍ଟ, ସେକେଣ୍ଡ, ଥାର୍ଡ, ତିନିଟା if ଲାଗିଛେ, ତ ଆମେ ତିନିଟା ବ୍ରାକେଟ୍ ଇନୁ କ୍ଲୋଜ୍ କର୍ମା। ଆଉ ଦେନ୍ ପ୍ରେସ୍ କର୍ମା ଆମେ ଯଦି ଆମେ ଏଣ୍ଟର, ତ ଏଇ ଆରେ ଗ୍ରେଡ୍ ଆସିବା। ଯେହେତୁ ଦେଖ, ଏଇ ଆରେ 65% ବା 60ରୁ ଏବଭ୍ ଅଛେ ନା, 65% ଅଛେ ଇନୁ, ତ ଇନୁ ଆସବା କାଣା? ଏ ଗ୍ରେଡ୍। ବୁଝିହେଲା? ସେନ୍ତା ହିସାବେ ଯଦି ଆମେ ଇନୁ ଚେଞ୍ଜ କର୍ମା, ମାର୍କ ଯଦି ଆମେ ଇନୁ ଚେଞ୍ଜ କର୍ମା, ଅଟୋମେଟିକ୍ କାଣା ହେବା? ଚେଞ୍ଜ ହେବା ଆମର ଗ୍ରେଡ୍। ତ ମୁଇଁ ଇନୁ କିଛି ଚେଞ୍ଜ କଲି, ଦେଖ, ଏଇ ମୁଇଁ ଚେଞ୍ଜ କରିଦେଲି ମାର୍କକେ, ତ ଅଟୋମେଟିକ୍ କାଣା ହେଲା? 60%ରୁ କମ୍ ଅଛେ, ତ ସେଥିର୍ଲାଗି ଇନୁ ଆସିଗଲା କାଣା? ବି ଗ୍ରେଡ୍। ସେନ୍ତା ହିସାବେ ଆମେ କିଛି ବି ଇନୁ ଚେଞ୍ଜ କରିପାରମା। ଯେନ୍ ଆମେ ଚେଞ୍ଜ କର୍ମା, ପରସେଣ୍ଟେଜ୍ ଯଦି ଚେଞ୍ଜ ହେବା, ତାର ହିସାବେ କାଣା ହେବା? ଇନୁକା ଚେଞ୍ଜ ହେଇଯିବା ଆମର ଗ୍ରେଡ୍। ଓକେ, ଆମେ କର୍ମା ଏଇଟା କ୍ଲିକ୍, ଆଉ ଏଇଟାକେ ଯଦି ଆମେ ପ୍ଲସ୍ରେ କ୍ଲିକ୍ କରା ଡ୍ରାଗ୍ କର୍ମା, ତ ଅଟୋମେଟିକ୍ କାଣା ହଉଛେ ଦେଖ, ଏନ୍ତା ସେ ଚେଞ୍ଜ ହେଇଯିବା। ତ ମୁଇଁ ଯେ ଲାଷ୍ଟରେ ଆମର ଯେନ୍ ଅଛେ ରୋଲ୍ ନମ୍ବର 5ର, ମୁଇଁ ତାର ଭ୍ୟାଲୁ ଚେଞ୍ଜ କରୁଛେ। ଇନୁ ଅଛେ ଦେଖ 70.2%। ତ ମୁଇଁ ଏଇରେ କିଛି ଚେଞ୍ଜ କରିଦେଲି ମାର୍କ ମାନେ, ହେଲା, ଇନୁ କିଛି ଚେଞ୍ଜ କରିଦେମା। ତ ଦେଖ, ଅଟୋମେଟିକ୍ 60ରୁ ବିଲୋ ହେଇଗଲା, ତ ଇନୁ ହେଇଗଲା ବି ଗ୍ରେଡ୍। ବୁଝି ହେଲା? ଓକେ, ତ ଏଇ କ୍ଲାସ୍ରେ ଆମେ ଶିଖଲା କେନ୍ତା ହିସାବେ ଗ୍ରେଡ୍ ରିଜଲ୍ଟ ଆମେ ଶୋ କର୍ମା ଫର୍ମୁଲା ପୁଟ୍ କରିକିନା, if formula. ତ ଏଇଟାକେ ତୁମକୁ ପ୍ରାକ୍ଟିସ୍ କରବାର ଅଛେ। ଆଉ ଏହି ଏକ୍ସେଲ ପ୍ରାକ୍ଟିସ୍ ସିଟ୍କେ ମୁଇଁ ଡେସ୍କ୍ରିପସନ୍ରେ ଦେଇଥିମି, ତୁମେ ଡାଉନଲୋଡ୍ କରିକିନା ଇଜିଲି ପ୍ରାକ୍ଟିସ୍ କରିପାରବ। Okay, thank you.